ହ୍ୟାଲୋ ଗାଇସ୍, ଏବେ 2 ଦିନ ହେଲା ମୁଇଁ ବାହାରେ ଥିଲି। ଏବେ ଗାଁ ମୁଣ୍ଡ ବରଗଛ ତଲେ ଦେଖୁଥିବ ବସିଛେଁ। ଯାଉଁ ମୋର୍ କାକା ଦୁକାନ ଆଡ଼ୁ ଟିକେ ଥଣ୍ଡା ଫଣ୍ଡା ପିଇକିରି ଆସୁଁ। ଦେଖିପାରୁଥିବେ, ଏବେକା ଫାଇନାଲରେ ଅମରି ପଲନା ଆମର୍ କାକା ଦୁକାନକେ, ଦେଖିପାରୁଥିବେ। କାକା, ଜୁହାର। କାକା, ଥଣ୍ଡା ଥଣ୍ଡି ଟିକେ ଦିଅ ଟିକେ। ମାୟାକେ ଦିଅ। ବାବୁ, କେବେ ଆସିଲୁ? ହଁ, 2 ଦିନ ହେଲାନ, ଏବେ ଆସିଛେଁ। ଯେନେ ଥିଲୁ, କାମ କେନ୍ତା ଚାଲିଥିଲା? କାମ ଭଲ୍ ଚାଲୁଥିଲା, ଏବେକା ଛୁଟିରେ ଆସିଛେଁ। ହଁ ବାବୁ, ଆର୍ କାଣା ଖବର? ସବୁ ଭଲ୍ ଯେ, ମୁଇଁ ଗୁଟେ କାମରେ ଆସିଥିଲି ତମର୍ ନିକେ। କାଏଁ କାମ ଥିଲା ଯେ? ସୁଟିଂ ଏବେ କେନ୍ତା ଚାଲିଛେ? ଭଲ୍ ଚାଲିଛେ। ସାଙ୍ଗର ବିହାରେ ଅଛେ ଯେ, ସୁଟିଂ ଲାଗି ପଚରୁଥିଲା, କେନ୍ତା କର୍ମା? ହଁ, ସୁଟିଂ କର୍ମା। କ୍ୟାମେରା କେନ୍ କେନ୍ଟା ଅଛେ ଯେ? ହଁ, ଷ୍ଟୁଡିଓକେ ଆସି ଦେଖେଇଦେମି। ହଁ, ଚାଲ୍ ଯିମା ତେନେ। ଆସିଲୁ? ହଉ, ଠିକ୍ ଅଛେ, ବସ୍, କ୍ୟାମେରା ଦେଖ। ହଉ, ଦେଖ, ଇଟା ହଉଛେ D7500, ଇଟା ହଉଛେ ଷ୍ଟିଲ୍ କ୍ୟାମେରା। ଆଉ ଗୁଟେ 5600 ଯେନ୍ଟା କି ଆଜି ଯାଇଛେ ଭଡ଼ା, 5600। ଆଉ ସେଟା, ଦେଖ, ଇଟା ହଉଛେ ଆଗରୁ ଯେନ୍ଟା ଆମେ କରୁଥିଲୁ। ଏଟା ଆଗରୁ ଚାଲିଥିଲା? ହଁ, ଆଗରୁ ଚାଲୁଥିଲା ଏଟା। ଇ ଜମାନା ନାଇଁ ନ ସେଟା। ଆର୍ NX100 ତ ଯାଇଛେ, ସେ ଆକାଶ ନେଇଛନ୍, ଜାନିଲୁ। ହଁ, ହଁ। ଆଉ ତାର ସାଙ୍ଗେ ଇଟା ହଉଛେ, ଇଟା 2500P। ହଁ। ଇଟା 2500P, ଇଟା ହଉଛେ ମାର୍କ ଥାର୍ଡ ବି ଅଛେ ଏବେ, ଯେନ୍ଟା କି ଇଟା ଯେନ୍ ଅଛି, କ୍ୟାମେରା, ଏଛେନ୍ ଦେଖେନ୍ ବି ମାର୍କ ଥାର୍ଡ। ହଁ। ତାପରେ ତାର ସାଙ୍ଗେ ଇଟା ଗିମ୍ବଲ ବି ଅଛେ, ଗିମ୍ବଲ ବି ମାର୍କ ଥାର୍ଡ ସାଙ୍ଗେ ଇଟା ଇଏ କରିପାରବା। ତାପରେ 5600 ଆଉ NX100 ଯାଇଛେ। ହଁ। ତାପରେ ଏବେ ଇଟା ଡ୍ରୋନ୍ ତ ଇଟା ନାଇଁ। ତାହେଲେ ଡବଲ ଡ୍ରୋନ୍ ବି ନେଇ ହେବା କାଁ? ହଁ, ଡବଲ ଡ୍ରୋନ୍ ବି ଅଛେ ଇଟା। ହଁ। ଇଟା ଡବଲ ଡ୍ରୋନ୍ ବି ଇଟା ଅଛେ। ହଁ। ତାପରେ ଯେନ୍ଟା ଇଟା Air2S ବି ଅଛେ, ମିନି 3 ବି ଅଛେ, ଯେ ଯେନ୍ଟା ଇଟା କରବେ, ନେଇ। ହଁ, ତାର ସାଙ୍ଗେ ଇ କ୍ୟାମେରା ବି ଇଟା ଯେନ୍ତା କି ଆଗରୁ କରୁଥିଲୁ ଆମେ, 15 14ରେ ଇଟା ବି କରୁଥିଲୁ। ହଁ, ହଁ। ଇଟା 14 15ରେ ଇଟା କରାହଉଥିଲା, ଇଟାର ତ ଜମାନା ଗଲାନ ଇଟା, ଇଟାର ଆର୍ କିଛି ନାଇଁ କରବା। ହଁ, ହଁ। ଜଣେ ଯଦି ଚାହେବା, 4K ପ୍ରୋଜେକ୍ଟର ବି ଅଛେ ଇଟା, ଇଟା ବି ଆଭେଲେବଲ୍ ଅଛେ, ଇଟା ବି ଦିଆଯିବା। ଆଲବମ୍ ପତର କେନ୍ତା କରୁଛ ଦିନେ? ହଁ, ଆଲବମ୍ ପତର ବି ହଉଛେ। ଆମର 9 12 ହଉଛେ, ବେଶୀ ତ ଏଛେନ୍ ଚାଲୁଛେ, 12 18 ଚାଲୁଛେ। ହଁ। ଆର୍ ସେଟା 30 ସିଟ୍, 40 ସିଟ୍, 50 ସିଟ୍, ସେଟା କଷ୍ଟମର ଅନୁସାରେ ଏଟା କରାହଉଛେ। ହଁ, ହଁ। ବଏଲେ ତୁମର ସାଙ୍ଗକେ ଟିକେ କଣ୍ଟାକ୍ଟ କରି ପାରବା ଦିନେ? ହଉ, ଠିକ୍ ଅଛେ। ଏଥିରେ ମୋର୍ କାର୍ଡଟା ନି, ଏଟା ଦୁଇଟା ଅଛି, ଓଡ଼ିଆ ଆଉ ଇଂଲିଶରେ ଅଛି। ହଁ, ଆଉ ଦୁଇଟା ମୋବାଇଲ ନମ୍ବର ବି ଅଛି, ଯେ ଚାହିଁବେ ଏଥିରେ କଣ୍ଟାକ୍ଟ କରିକିରି ବି ଆସିପାରିବେ। Okay, okay. ଯେନ୍ ମାନେ ମ୍ୟାରେଜ୍ ସୁଟିଂ କରବାର୍ ଲାଗି ଚାହୁଁଛନ୍, ସେମାନେ କେନ୍ତି ଆସିପାରବେ? ତମର ଆଡ୍ରେସ୍ ଟିକେ ଦିଅ। ହଉ, ମୋର୍ ଆଡ୍ରେସ୍ ହଉଛେ ମା ମହାଦେବୀ ଷ୍ଟୁଡିଓ, ଅଚଣ୍ଡାରେ ଅଛେ ଏଇଟା, ବିଏମପୁର, ଜିଲ୍ଲା ସୋନପୁର। ବଏଲେ ଷ୍ଟୁଡିଓଟା ଅଚଣ୍ଡା ଗାଁରେ ଅଛି ନାଇଁ ଏବେ?